ମନ୍ ତରପା ବା ମଦ ତରପା। ଗୋଣ୍ଡ ସମାଜରେ ଗୁଟେ ପରମ୍ପରା ଚଲି ଆସିଛେ ବା ଗୁଟେ ରିବାଜ ଚଲି ଆସିଛେ। ଅଲଗା ଅଲଗା ସମାଜରେ ଚଲି ଆସିଛେ କି ନାଇଁ ସେଟା ତ ନାଇଁ ଦେଖବାର୍, ହେଲେ ମୁଇଁ ଗୋଣ୍ଡ ସମାଜରେ ଇଟା ଦେଖି ଆସୁଛେଁ। ତ ଇ ଯେନ୍ ମନ୍ ତରପା ହଉଛେ, ଇତାର ଦ୍ୱାରା ଯୁବପିଢ଼ି ଉପରେ କାଣା ପ୍ରଭାବ ପଡୁଛେ, ଆଉ ଛୁଆମାନେ କାଣା ଶିକ୍ଷା ଲାଭ କରୁଛନ୍, ଆଉ ଇତାର ଦ୍ୱାରା ସମାଜ ଉପରେ କାଣା ପ୍ରଭାବ ପଡୁଛେ, ତାର ବାବଦରେ ଜାନମା। ଆପଣମାନେ ତ ଜାନିଥିବେ ଯେ ଯେତେବେଲେ ଗୁଟେ ବିହା ହଉଛେ, ସେ ସମୟରେ ମନ୍ ତରପା ବୋଲିକରି ଗୁଟେ ପରମ୍ପରା ଆଗରୁ ଚଲି ଆସିଛେ, ଆଉ ସେଟାକେ ଲୋକମାନେ ଫଲୋ ବି କରୁଛନ୍। ଆଉ ଗୋଣ୍ଡ ସମାଜରେ ଇ ସମୟରେ କାଣା ହଉଛେ କି ଗୁଟେ ଚେଞ୍ଜେସ୍ ଆସୁଛେ ବା ବଦଲାବ ଆସୁଛେ ଯେ ଝି ଘରେ ନିଜର ଟୁକେଲକେ ବା ନିଜର ଝିକେ, ନିଜର କନ୍ୟାକେ, ଯେନ୍ଟା କି ସାହିତ୍ୟିକ ୱାର୍ଡ଼ରେ କନ୍ୟାକେ, ନିଜର ଝିକେ ଧରିକରି ପୁଅ ଘରକେ, ପିଲା ଘରକେ ଯେନ୍ଟା କି କନ୍ୟା ନଉଛନ୍, ବରଯାତ୍ରୀ ବନ୍ଦ କରବାକେ ଧୀରେ ଧୀରେ ଯାଉଛନ୍। କିଛି ଆମର ଅଞ୍ଚଳରେ ଇ ପ୍ରକାରର ଦେଖବାକେ ମିଲୁଛେ, ମିଟିଂରେ ଇ ସବୁ ଚାଲିଛେ ଆଉ ଇତାର ଉପରେ ଇଟା ସବୁ ଚେଞ୍ଜେସ୍ ହଉଛେ। ହେଲେ ହଁ, ଇଟା ଠିକ୍ ହେଇପାରେ, ହେଲେ ଇ ମନ୍ ତରପା ଉପରେ କାଏଁ ଯେ କିଛି ଆଲୋଚନା ନାଇଁ କରାଯିବାର ବା ଇତାର ଉପରେ କାଣା ପ୍ରଭାବ ପଡୁଛେ ଛୁଆମାନଙ୍କର ଉପରେ, ସେଟା କାଏଁ ଯେ ନାଇଁ କରବାର। ତ ଆପଣମାନେ ଜାନିଥିବେ ଯେ ମନ୍ ତରପାଟା ହଉଛେ ଗୁଟେ ପରମ୍ପରା, ଯେନ୍ଟା କି ଗୁଟେ ଡୁମାକେ ଆମେ ମନ୍ ତରପସୁଁ ବୋଲିକରି କୁହାଯାଏସି। ଆଉ ସେ ମନ୍ ତରପା ନାଁରେ ବଡ଼ ବଡ଼ ଲୋକମାନେ, ଯେନ୍ଟା କି ବୟୋଜ୍ୟେଷ୍ଠ ଲୋକମାନେ, ଶିକ୍ଷିତ ଲୋକମାନେ ସମାଜର ଆଗ ଆଡ଼େ ମଦ ପିସନ୍। ସେଟାକେ ଛୁଆମାନେ ଦେଖସନ୍ ଆଉ ଶିଖସନ୍, ଆମର ବୁଡ଼ୁ, ଆମର କକା, ଆମର ବୁଆ ମଦ ପିଉଛେ, ଆଉ ଆମେ ବଡ଼ ହେଲେ ବି ମଦ ପିମୁ ନା ଭାବସନ୍। ଆଉ କିଛି କିଛି ଲୋକ୍ ତ ଟିକେ ପିଇ ଦେଗା ବାବୁ ବୋଲିକରି ଦି ବି ଦେସନ୍, ମଧୁଆ ଡୁମା ହୋ ବୋଲିକରି ଦି ବି ଦେସନ୍। ଆଉ କିଛି ଲୋକ୍ ସିଗାରେଟ୍, ବିଡ଼ି ବି ଦି ଦେସନ୍। ଇ ସବୁ ନିଶା କାରବାରଟା ଗୁଟେ ସମାଜରୁ ଆରମ୍ଭ ହଉଛେ। ଆପଣମାନେ ଭାବି ପାରୁଥିବେ, ସମାଜ କାଣା ଶିଖଉଛେ? ମନ୍ ତରପା ଶିଖଉଛେ, ବିଡ଼ି ପିଆ ଶିଖଉଛେ, ଇଟା ସବୁ ଶିଖଉଛେ। ତ ସମାଜରେ ଇ ସବୁ ପ୍ରଭାବ ପଡୁଛେ କି ନି? ପଡୁଛେ ଏକା ପଡୁଛେ। ଆଉ ଗୁଟେ କଥା ଯେ ଆମେ ଚାହିଁଲେ ଇ ମନ୍ ତରପାକେ କେନ୍ତା କରି ବନ୍ଦ କରିପାରମା? ତ ଦେଖ, ଇ ମନ୍ ତରପାରେ ନା ତ ଡୁମା ତମକେ ମାଗୁଛେ କି ନାଇଁ, ତାର କନଫର୍ମ ନାଇଁ ନା, କାଣା ହଉଛେ କିଛି କନଫର୍ମ ନାଇଁ ନା। ଯଦି ଚାହିଁମୁ ବେଲେ ଆମେ 10 mlର ଗୁଟେ, ଯେନ୍ଟା କି ଡକ୍ଟରମାନେ ଯେନ୍ ଥିସି ଶିଶି, ସେ ଶିଶିରେ 10 ml ଆମେ ମନ୍ ତରପି ପାରମୁ। ଆଉ ସେ ଲୋକ୍, ଯେତେ ବି ଥିବେ ସେ ପାଖର ଲୋକକେ ଆମେ କେନ୍ସି ବିୟର କି ମଦ କି ଦେଶୀ ପାଉଚ୍ କିଛି ନାଇଁ ଦଉଁ, ଯାର ଦ୍ୱାରା କି ଲୋକ୍ ସୁରକ୍ଷିତ ବି ଥିବେ, ସମାଜର ସେ ଲୋକ୍ ବି କିଛି ନାଇଁ ଶିଖେ କୁଅଭ୍ୟାସ ବା କିଛି ସମାଜ ଉପରେ ପ୍ରଭାବ ନାଇଁ ପଡ଼େ। ଆପଣମାନେ ଜାନି ପାରୁଥିବେ। ତ ଇଟା କରବାର୍ କଥା ନାଇଁ। ହେଲେ ଆମର୍ ସମାଜର ଲୋକମାନେ କାଣା କି, "ଆରେ ବାବୁ, ଫୁଲ୍ ସାଇଜ୍ ଆନିକରି ଆସବୁ ରେ, ଏ ଦେଶୀ ଆନିକରି ଆ ରେ, ଏ ପାଉଚ୍ ଆନିକରି ଆ ରେ", ଇ ସବୁ କଥାଟା ଚାଲିଛେ, ଯେନ୍ଟା କି ସମାଜର ସବୁ ଲୋକ୍ ଶୁନୁଛନ୍। ଆଉ କିଛି ଲୋକ୍ ତ ମଦ ପିକରି ସେ ଲୋକ୍ କୋଲୋହୋଲୋ ବି ହେଇଯାଏସନ୍, ସେ ଲୋକଟା ଆରମ୍ଭ ହେଇଯାଏସି। ସେକେଣ୍ଡରେ ଯେନ୍ ଧଙ୍ଗରା ପିଲାମାନେ ଥିବେ, ବୁଢ଼ା ବୁଢ଼ୀମାନେ ଦେଖନୁ ପିଉଛତ୍ ଆରୁ ଆମେ ଛାଡ଼ମୁ କେଁ, ବଜା ତ ଆସୁ, ବଜା ବଜାଲା ଦିନେ, ବରାତ୍ ଗଲା ଦିନେ ବା କନିଆ ନେଲା ଦିନେ ଧୁମ୍ କରି ପିଇକରି ନାଚୁଁ ବୋଲିକରି ଯେନ୍ଟା କି ଆଗରନୁ ଖୁସ୍ ହଉଥିସନ୍। ଇ ପାଖନୁ ମଦ ପିଇବାରଟା ଆରମ୍ଭ ହେଇଥିସି। ତ ଇ ମନ୍ ତରପାକେ ଯେନ୍ଟା କି ମୁଇଁ 10 mlର ଯେନ୍ତା ଶିଶି କହୁଛେଁ ସେନ୍ତି, ଆଉ ବଡ଼ ବଡ଼ ଜାର ବୋତଲ ବା ପାଉଚ୍ ନେ ନେଲେ ଧୀରେ ଧୀରେ କମ୍ ହେବା କି ନି, ଇତାର ଉପରେ ଗୋଣ୍ଡ ସମାଜର ଲୋକମାନେ ଆଲୋଚନା କରି କରି ଇତାର ଉପରେ ପ୍ରତିବନ୍ଧ ଲଗାଏ ବୋଲିକରି ମୋର ଆଶା ଆଉ ବିଶ୍ୱାସ। ଆପଣମାନଙ୍କର ମତାମତ କାଣା, ନିହାତି ଭାବରେ କମେଣ୍ଟ କରି କରି କହେବେ। ଜୁହାର।